ମନ୍ଦାର ଫୁଲ ଫୁଟିଛେ। କାଣା ଖାଉଛ? ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ, ଆଉ ଆମେ ବି ସମସ୍ତେ ଭଲ୍ ଅଛୁ। ଆଉ ଆଜି ହଉଛେ ସୋମବାର, ଆଉ ଆଜି ଲାଷ୍ଟ ପାଲି, ଆଉ ନେକ୍ସଟ ଆର ସୋମବାର ତ ରାକ୍ଷୀ ପୂର୍ଣ୍ଣି ପଡ଼ବା, ବେଲେ ସେଟା ଛାଡ଼ୁନ୍ ସରିଯାଇଥିବାନ। ଆଉ ନିକେ ଆଜି 4 ନମ୍ବର ପାଲି, ଆଉ କାଲି ହେଟା ଯାଇଥିଲେ, କାଲି ଦିନ ଭର ଭିଡ଼ିଓ ନି ବନେଇନ। ବେଲେ ଆଜି ସକାଲୁ ହେଟା ଆସ୍ଲେ। କାଲି ମାନେ ପୁଆ ଯାଇଥିଲେ, ପୁଆ କେନେ ଅଛେ ଯେ ଯୋଗେଶ୍ୱର ପାଖେ କେନେ କି କାଣା ବୋଲୁଥିଲେ ଯେ, ସେନ୍କେ ଯାଇଥିଲେ। ହେଟା ସବୁ ଲିଙ୍ଗଫୁଟା ମନ୍ଦିର୍ ମାନକୁ ଯାଏସନ୍। ଚାରିଟା ପାଲି, ରାତିରେ, ରବିବାର ରାତିରେ ଯାଏସନ୍, ପାଏନ୍ ରୁକିକି ଧରିକିରି ଫେର୍ ଇନେ ପାଏନ୍ ଆନି ରୁକିକିରି ସୋମବାର ସକାଲେ ଆଏସନ୍। ଆଉ ଇଟା ଫେର୍ ଯିବେ ହରିଶଙ୍କର ଯିବେ ସୋମବାର ଦିନ, ସରି, ସୋମବାର ବୋଲୁଛେଁ, ଶୁକ୍ରବାର ଦିନ ଯିବେ। ଆଉ ଚତୁର୍ଦ୍ଦଶୀ ଦିନ ଆସିକରି ପାଏନ୍ ରୁକବେ ଇନେ। ହରିଶଙ୍କରରୁ ବଲାଙ୍ଗୀର ପୁରା ଚାଲି ଚାଲି ଆଏସନ୍। ଏବ୍ ତକ୍ ତ ଚାଲି ଚାଲି ଆସୁଛନ୍, ଇ ବର୍ଷ କେନ୍ତା କରବେ ଯେ କହି ନି ହୁଏ, ଯେହେତୁ ସବୁ ବୟସଟା ସବୁବେଲେ ଆଗରୁ ଯେନ୍ତା ଚାଲୁଥିବେ ହେନ୍ତା ଚାଲି ନି ହୁଏ। ଯେହେତୁ ଇଥର କହୁଥିଲେ କେଦାରନାଥ ଯେନ୍ ଗଲେ ସମସ୍ତେ ତାକର୍ ସାଙ୍ଗମାନେ ସବୁ ଘୋଡ଼ାରେ ଗଲେ, ବେଲେ ଇମାନେ ତିନ୍ ଲୋକ୍ କି ଚାର୍ ଲୋକ୍ ନିକେ ଇମାନେ ଯାଇଛନ୍ ଚାଲି ଚାଲି। ବେଲେ ଯେନ୍ଟା ଗଲା ଥର ବହୁତ କମ୍ ଟାଇମ୍ରେ ଯେନ୍ଟା ପହଞ୍ଚିଥିଲି, ଇଥର ବହୁତ ଲେଟ୍ ଲାଗିଛେ ମତେ, ମୁଇଁ ବି ଆଉ ନି ପାରବାର୍ ନ ବୋଲିକରି କହୁଥିଲେ। ବେଲେ ଇଥର ହରିଶଙ୍କର କେନ୍ତା କରବେ ଯେ କେଜାନେ, ବାକି ଅଧା ଦୂର ତ ଚାଲବେ ଏକା, ଆଉ ନି ପାରମି ବେଲେ ଦେଖିମି ବୋଲୁଥିଲେ। ସେଟା ତ ଛାଡୁନ୍, ଆଉ ଆଜି ଅରୁଆ ଖାଇବାର୍ ଅଛେ। ଅରୁଆ ବେଲେ ଇଏ ତ ପୁରା ସବୁଦିନ ପୁରୀ ଆଉ ପରଟା, ସୁଜି ସିମିଆ, ଆଉ ନିକେ ଚୁଡ଼ା, ଏତ୍କି ଜିନିଷ୍ ଭିତରେ ସୀମିତ ପୁରାପୁରି ନି କହୁନ। ଆଜି ଭାତ୍ ଟିକେ ରାନ୍ଧ୍ମି ବୋଲୁଥିଲି, ଭାବୁଛେଁ ଭାତ୍ ଭୁତି ଟିକେ ରାନ୍ଧିକରି, ସୋମବାର୍କେ ସୋମବାର୍ ଖାଏସୁଁ ବି ହେନ୍ତେ ହିଁ। ଆର୍ ମୋର୍ ବି ତ ଉପାସ୍ ଏ ଆଜି, ଉପାସ୍ ବେଲେ ଅରୁଆ ଖାଏସି ନ, ହେଟା କାଏଁ ଉପାସ୍ ବୋଲବେ, ବେଲେ ନିକେ ଏଇଟା ଏକା ଥିଲା। ଆଉ ଚାଲୁନ୍ ଫିର୍ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆଜି ସକାଲେ ହେଟା ପରଟା ନାଇଁ, ପୁରୀ ଆଉ ଆଲୁ ଭଜା ଦେଲି ଇଶାକେ, ଆଉ ସେ ସ୍କୁଲ ଯାଇଛେ, ଆଉ ରିଶା ଅଛେ ଭିତରେ। ଆଜି ବେଲେ ତଲୁ ଆସ୍ଲାନ, ସେ ଇଟଲି ଉଟଲା ଖାଇକରି ଆସ୍ଲାନ ତଲେ। ଆଜି ଇଟଲି କରାହେଇଛେ ଜଲଖିଆରେ, ବେଲେ ଇଟଲି ଉଟଲା ଖାଇକରି ଫେର୍ ଆସିକରି ଫେର୍ ସେଉ ଖାଉଛେ। ଫେର୍ କହେଲା ଖାନା, ଭଗବାନ, ଏତେ ଖାନା ଖାଉଛେ ଯେ ମୋର୍ ଏନ୍ତା ବୁସ୍କି ନି ହେଇଯାଉନ ବୋଲଛେ ମୁଇଁ, ଏତେ ଡର୍ ଲାଗୁଛେ ତାକେ ଯେ ପୁରାପୁରି ନନ୍ଷ୍ଟପ୍ ନିକେ ଟୁଣ୍ ଚଲୁଛେ ନ, ଚଲୁଛେ ନ। ଆର୍ ଗୁଟେ ଛୁଆ ଯେ କିଛି ଖାଏବାନି, ଆର୍ ଗୁଟେ ଛୁଆ ଯେ ନି କହୁନ ପୁରାପୁରି। ତ ଚାଲୁନ୍ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍ ଆପଣମାନେ, ଦିନ ଭର କାଣା କାଣା କରମି ଯେ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଜି ନିକେ ମନ୍ଦାର ଫୁଲରେ ତିନିଟା ମନ୍ଦାର ଫୁଲ ହେଇଛେ, ଗୁଟେ ଏନ୍ତା ଚନ୍ଦନ କଲର୍ ବାଲା, ଆଉ ଦୁଇଟା ନିକେ ଲାଲ କଲର୍ ବାଲା। ଆଉ ଏଇଟା ଖରା ବି ବହୁତ ବଢ଼ିଆ ହଉଛେ, ଆଉ ସେଥିଲାଗି ନିକେ କପଡ଼ା ଲତା ବି କାଚି ସାରିଲିନ ସକାଳୁ ସକାଳୁ। ଆଜି ପୁରା 6 ବଜେନୁ ଖରା ହେଇଗଲାନ। ଆଉ ଯାହା ହଉ ଖୁସି ଲାଗଲା, କପଡ଼ା ଲତା ଶୁଖବାର ଟେନସନ୍ ଖାଲି। ବେଲେ ନିକେ ପୂଜା କରବାର୍ ଲାଗି ଆଜି ଫୁଲ୍ ବଢ଼ିଆ ସେ ମିଲିଗଲା। ଆଉ ସକାଲୁ ସକାଲୁ ଆଜି କପଡ଼ା ଲତା ଶୁଖେଇ ସାରିଲିନ, ଦେଖୁନ୍, ବୋଲ୍ ବମ୍ ପାର୍ଟି। ତ ଇହାଦେ ଯାଉଛେଁ ଆମେ ଗାଧି। ଉପରଟା ଯେ ଭଲ୍ ଅଛେ ନା, ଏଇଟା ଲାଗ୍ବା, ଏଇଟା ସବ୍ ମିନିସ୍ କରବା ଏଇଟା। ପିନ୍ଧବା ରଖି ଦେଇଥା। ଦେଇଦେବୁ ତାର ଉପରଟା ଥିବା ବେଲେ। ନାଇଁ ଲାଗ୍ବା ନ, ସାନ୍ ହେଇଗଲା ନ। ଇଟା କେନ୍ତା ସାନ୍ ହେବା? ଏଇଟା ତ ହେନ୍ତା ଡିଜାଇନ୍ରଟା ଏଇଟା ନା, ମିନି ସ୍କର୍ଟ ମାନେ। ଚପଲ ଥାରେ ମାଗୁଛେ ସେ ଇସାର ଏଇଟା। ଏଇଟା ରଖି ଦେଇଥା, ଏଇଟା ପିନ୍ଧବା। ଆଉ ତଲେ ନିକେ ହେଟା ଜଣେ ମାଗି ଯାଇଥିଲେ ଡ୍ରେସ୍ ପତର୍ ହେଟା ବେଲେ ଦୁଇଟା ଛୁଆ ଦୁଇଟା ଆଉ ଗୁଟେ ଲେଡ଼ିଜ୍ଟେ ଜଣେ ଥିଲେ। ବେଲେ ହେଟା ନାନୀ ହେଟା ଉପରକେ ହେଟା ରିଶା ଡ୍ରେସ୍ ମାନେ ନେଇ ଆସିଥିଲେ ହେଟା, ଆଉ ହେଟା ସବୁ ଦେଇଦେଲୁ। ଫେର୍ ଦେଖାଲେ ଆପଣମାନେ ଫେର୍ କହେସନ୍ ଦେଲେ ଦେଖନ୍ ନି ବୋଲିକି, ହେଥିର୍ ଲାଗି ମୁଇଁ ଯାହାକେ ବି ଦେସି ନିକେ, ହେଥିର୍ ଲାଗି ଭିଡ଼ିଓ ମୁଇଁ କରେନି। ଆଉ ଏଇଟା ମୁଇଁ ଆଜି ଦେଖୁନ୍ 50 ପ୍ରକାରର ଫୁଲ୍ର ବିହନ୍ ମାନେ ମଗେଇଛେଁ, ମଞ୍ଜି। ଆଉ ଇଟା ଅନଲାଇନ୍ ମଗେଇଛେଁ ଫ୍ଲିପକାର୍ଟରୁ। ଆଉ ଇଟା ମାନେ ବାକି ହେବା କି ନି ଯେ ମତେ ଡାଉଟ୍ ଲାଗୁଛେ। କେନ୍ ପ୍ରକାର ଫୁଲ୍ ମୁଇଁ ତ ମୋର୍ ଜୀବନେ ବି ଦେଖି ବି ନି ଥାଇ, ଯେନ୍ତା ଯେନ୍ତା ଫୁଲ୍ ମାନେ ଅଛେ। ଆଉ କନିଅର୍, ଟଗର୍, ତାପରେ ସେ କୃଷ୍ଣଚୂଡ଼ା, ସେ ଯେନ୍ A to Z ସବୁ ପ୍ରକାର ଫୁଲ୍ ଗଛର ସବୁ ମଞ୍ଜି ମାନେ ଥିଲା। ଯେନ୍ ଆମର୍ ପଦ୍ମ ଫୁଲ୍ର ମଞ୍ଜି ବି ସେଟା ଥିଲା, ସେଟା ବି ଗଛ୍ ଜଗେଇ ପାରବେ ଯେନ୍ ମାନେ କରୁଛନ୍। ବେଲେ ଏତ୍କି ତ ମୋର୍ ଦରକାର୍ ନି ଥାଇ, ମୁଇଁ ଦୁଇ ଚାରିଟା ମୋର୍ ଦରକାର୍ ଥିଲା। ବାକି ନିକେ ମଗେଇ ଦେଖ୍ସିଁ ଆଏବା କି ନି ବଏଲି, ଆସିଛେ। ବାକି ନିକେ ଜଗେଇ ଦେଖ୍ଲା ପରେ ସେଟା ଯଦି ଆଁକୁରୁଛେ କି ନି ସେଟା ଆମେ ଦେଖ୍ବାକେ ପଡ଼୍ବା। ଆଉ ଯଦି ଇଟା ଫେକ୍ଟା ଯଦି ଦେଇ ଦେଇଥିବେ, ଆଉ ସେଟା ଯଦି କିଛି ମଞ୍ଜିରୁ ଗଛ୍ ନି ହେଲା ବେଲେ ଫାଇଦା କାଣା? ବେଲେ ମୁଇଁ ସବୁ ଇଟା ଅଲଗା ଅଲଗା ସବୁ ଇଟା ମୁଇଁ ମଞ୍ଜି ସବୁ ବୁନ୍ମି, ଆଉ ଗଛ୍ ହେବା କି ନି ଯେ ଦେଖ୍ମା। ଆଉ ସବୁ ପ୍ରକାର ଡାଲିଆ ଆରମ୍ଭ କରିକିରି, ତାପରେ ସନ୍ ଗୋଲ୍ଡ ଦେଖୁନ୍, ତାପରେ ସନଫ୍ଲାୱାର, ସନ୍ ଗୋଲ୍ଡ, ସରି, ମେରିଗୋଲ୍ଡ, ତାପରେ ଇଏ ନିକେ ରଜନୀଗନ୍ଧାନୁ ଆରମ୍ଭ କରିକିରି ଟଗର, କନିଅର, ସବୁ A to Z, jasmine, ତାପରେ ରଜନୀଗନ୍ଧା, ସବୁଥିର ମଞ୍ଜି। ତାପରେ ପୁଟେନିଆର ବି ମଞ୍ଜି ଅଛେ। ପୁଟେନିଆର ତ ମୁଇଁ ଅଲଗା ଜଗାମି, ତାର୍ ଗଛ୍ ହିଁ ମତେ ହିଁ ଦରକାର ଥିଲା। ଇଥର ତ ପାଞ୍ଚ ସାତଟା ଖାଲି ପୁଟେନିଆର ଆନମି, ଆଉ ଗେଣ୍ଡୁର ତିନି ଚାରିଟା ଭେରାଇଟି, ଗୁଟେ ବଡ଼ କଲର୍, ସରି, ବଡ଼ଟା ଗୁଟେ, ଗୁଟେ ସାନ ସାଇଜ୍, ରାନୀ ମଖମେଲ, ସବୁ ପ୍ରକାରର, ସବୁ 50 ପ୍ରକାର ଏଇଟା ଅଛେ। ଅନଲାଇନ୍ ଆପଣମାନେ ଯାଇକି ଚେକ୍ କରିପାରବେ, ଫ୍ଲାୱାର ସିଡ୍ସ ମାରଲେ ଆସିଯିବା ଆରାମସେ। ତ ଇହାଦେ ଏଇଟା ଆମ୍ବିଲ ରନ୍ଧା ହଉଛେ, ଆଜ୍ ସୋମବାର ସ୍ପେଶାଲ। ଇଆଡ଼େ ଏଇଟା ଦହି ପାନି ବସାଲିନ। ଆଉ ଏଇଟା ମୁଗ୍ ଦାଲ୍। ଦହି କମ୍ ଦେଇଛେଁ, ପାତଲଘଣ୍ଟା। ଆଜି ତ ହଉଛେ ସୋମବାର, ଆଉ ଆଜି ପୁରାପୁରି ଅରୁଆ ପାଗ। ତଥାପି ବି ଏଇଟା ବାପା ନିକେ ଫେର୍ ଘାଏ ଏଇଟା ଛତି, ଆଉ ଏଇଟା ଲାଷ୍ଟକେ ଏଇଟା ମାଖନ୍ ଫୁଲ୍ ଧରିକିରି ଆଇଲେ, ବେଲେ ତାକର୍ ଲାଗି ତ ରାନ୍ଧବାକେ ପଡ଼ବା। ଆଉ ଏଇଟା ଆମେ ବାକି ଘାଣ୍ଟ ତରକାରୀ ଆଉ ଡାଏଲ୍, ଆମିଲ୍ ସବୁ ହେଟା କରିଥିଲୁନ, ବେଲେ ରନ୍ଧା ଚାଲିଛେ ବୋଲୁନ୍ ତ। ତାପରେ ଲାଷ୍ଟ ଏଇଟା ଉଇଲ୍ ଲେସୁନ୍ ନି କଲେ ତ ଭଲ୍ ନାଇଁ ଲାଗେ, ସେଥିର୍ ଲାଗି କର୍ମି ଏଇଟା ପଛେ ଲାଷ୍ଟରେ। ଆଉ ଏଇଟା ଦେଖୁନ୍, ଆମିଲ୍ ହେଇଗଲାନ। ଆମିଲ୍ ଆଜି ମୁଇଁ ପୁରା ଅଲଗା ଷ୍ଟାଇଲ୍ରେ ରାନ୍ଧିଛେଁ, ଆମ୍ବୁଲ୍ ଦେଇକରି, କମ୍ ଦହି ଦେଇଛେଁ, ଗୁଟେ ଅଧା ଗିନା ବାଗିର୍ ଦହି ଦେଇଛେଁ। ଦହି ଟିକେ ବେଶୀ ଖଟା ଲାଗୁଥିଲା, ବାକି ଆମ୍ବୁଲ୍ ପକେଇକରି ପାତାଲଘଣ୍ଟା ସର୍ ସର୍ କରି ରାନ୍ଧିଛେଁ, ଆଉ ମସ୍ତ ବାସ୍ନା ହଉଛେ। ଆଉ ଅରୁଆ ଭାତ ସାଙ୍ଗେ ତ ଖଟା ଟିକେ ନି ହେଲେ ଭଲ୍ ଲାଗେନି ଖାଇବାର୍ ଲାଗି। ଆଉ ମତେ ନିକେ ଆମିଲ୍ ନୁ ବେଶୀ ଟମାଟୋ ଖଟା ଭଲ୍ ଲାଗ୍ସି ଖାଇବାର୍ ଲାଗି, ବହୁତ ଫେଭରେଟ୍ ଏ। ଆଉ ଏଇଟା ଦେଖୁନ୍, ଏଇଟା ନିକେ ରାନ୍ଧି ବାଢ଼ି ସାଇଲିନ। ରାନ୍ଧି ବାଢ଼ି ସାରିଲା ପରେ ଲାଷ୍ଟରେ ଏଇଟା ମୁଇଁ ଫେର୍ ଘାଏ ଏଇଟା ଛତି ରାନ୍ଧୁଛେଁ ବାପାର୍ ଲାଗି, ବେଲେ ସମସ୍ତେ ଖାଇବେ ଯେ ଆମେ ଖାଲି ଦୁଇ ଲୋକ ଖାଲି ଅରୁଆ ଖାଏମୁ। ଆଉ ଏଇଟା ନାନୀ ଘରେ ବାହାରଲେ ବ୍ୟାଙ୍କ, ଆଉ ଏଇଟା ରିଶାକେ ନେଇକରି ଯାଉଛନ୍, ଆଉ ରିଶା ଚଷମା ପିନ୍ଧିକି ଯାଉଛେ, ନାନୀ ପୁରା ଭିଲିଆନ୍ ବାଗିର୍ ଦିଶୁଛେ ବୋଲଛନ୍ ଏଇଟା। ଆଉ ଏମାନେ ବେଲେ ଦାଦାକେ ନିକେ ମିନିଟେ ଲାଗି ବି ସେ ନି ଛାଡ଼ି। ଥଣ୍ଡା ହେଉ ଖାଇବୁ, ହେଁ? ଆଉ ମାମୁନ୍‌କେ ଦେଖୁନ୍, ସୁଖା ଭାତ୍ ଆଉ ଲେମ୍ବୁ ଟିକେ ଦେଇଦେଲା କି ନିକେ କିଛି ତାହାକେ ଦରକାର ନିନ, ପୁରାପୁରି ହେନ୍ତା ଆରାମସେ ଖାଇଦେସି। ଆଜି ଆଉ ମନ୍ଦିର ଆଜି ପ୍ରସାଦ ଆନିଥିଲେ, ଆଉ ଭାତ୍, ଡାଲମା ଆଉ ଖଟା ଆନିଥିଲେ। ବେଲେ ଫେର୍ ଘରେ ଏଇଟା ମୁଗ୍ ଦାଏଲ୍ ତରକାରୀ ଆରୁ ଆମିଲ୍ ରନ୍ଧା ହେଇଥିଲା, ବେଲେ ତାଙ୍କର୍ ଲାଗି ବାଢ଼ି ଦେଲିନ, ଆଉ ଇଶା ଆଉ ମୁଇଁ ପଛେ ଖାଏମୁ। ତାପରେ ଦେଖୁନ୍, ଇଟା ଫେର୍ ଘାଏ ମୋର୍ ଲାଗି ବାଢ଼ଲିନ ଖାନା। ଆଉ କାଲି ଜଣେ କମେଣ୍ଟ କରିଥିଲେ, ଆଉ ଡାଏଟିଂ କେଭେ ଷ୍ଟାର୍ଟ କରବ ବୋଲିକିରି। ବାକି 15 ତାରିଖରୁ ମୁଇଁ ଡାଏଟିଂ ଷ୍ଟାର୍ଟ କରୁଛେଁ। ଇଟା 2-4 ଦିନ ଆରାମସେ ଖାଉଛେଁ। ଆଉ ଇଟା ଦେଖୁନ୍, ତରକାରୀ, ଡାଲମା, ଖଟା ମୋର୍ ଫେଭରାଇଟ୍ ଏ। ଆଜି ମସ୍ତ ଖାନା ମିଲିଗଲା, ଆଉ ବାବାର ଦୟାରୁ। କାଣା ଖାଉଛ? ଗୁପଚୁପ୍। କେନ୍ତା ଲାଗୁଛେ? ଆମି? ମାମୁନ୍ କେତେଟା ଖାଏବା? ଅଧା। ଅଧା ଖାଇପାରବୁ ବେଟା? ଖାଉଛେ ଦେଖ ତ। ହଁ, ଦେଖୁଛ କି ନି ଗୁଟେ କେନ୍ତା ଦିଶୁଛେ ଯେ? ସାନ୍ ସାନ୍‌ଟା ମାନେ ଖାଇପାରବା ଗୁଟା ଗୁଟା। ଆପଲ୍ ଖାଇବୁ ତୁଇ? ଆପଲ୍ ନାଇଁ କାଣା? ଆପଲ୍ ବି ଖାଇବୁ? ନାକ୍ ଲାଲ୍ ହେଇଗଲାନ। ହେଁ? ଖାଇସାରିଲେ ହନ୍, ହନ୍, ହନ୍ ନାଇଁ। ଆଉ ଖା। ଆଉ ଇହାଦେ ଦେଖୁନ୍, 7 ବାଜିଗଲାନ। କାଁ କରମି, କାଁ କରମି ବୋଇଲି, 8 ବାଜେ ତ ରନ୍ଧା ବଢ଼ା କରସୁଁ ବୋଲିକିରି, ଏଇଟା ଟିକେ ବାକି ଏଲୋଭେରା ଆଉ ଟିକେ ବାକିର୍ ବେସନ୍ ଆଉ ଟିକେ ବାକିର୍ କଫି ମିକ୍ସ କରିକରି ଲଗେଇଛେଁ। ଆଉ ମୁହଁ ପୁରାପୁରି କ୍ଲିନ୍ ହେଇଯିବା, ସଫା ହେଇଯିବା। ଫେର୍ ଜଣେ ଦୁଇ ଲୋକ୍ କମେଣ୍ଟ କରସନ୍, ଆଉ ତୁଇ ଯେନ୍ତା ହେଲେ ବି ଭଲ୍ ନାଇଁ ଦିଶୁ, ବୁଢ଼ୀ ହେଲୁନ ବୋଲିକିରି। ବୁଢ଼ୀ ହେଲେ ହେଲେ କାଁ ହେଲା? ବୁଢ଼ୀମାନେ ଆର୍ କାଣା କିଛି କରି ନି ପାରନ୍, ସୁନ୍ଦର୍ ଦିଶି ନି ପାରନ୍ କେଁ? କେତେ ଘେଟିଆ ଲୋକ୍ ଅଛନ୍ ଦୁନିଆରେ, ନି କହୁନ ପୁରାପୁରି। ଆଉ ଆଜି ନିକେ ବାପା ପଲାବେ ନ, ରାତିର୍ 11 ବଜେ ବସ୍ ଅଛେ। ଆଉ ଆମର୍ ବାବୁ ଚାଲଲାନ, ଚାଲି ମଡ଼ା ସେମାନେ କରିକି ଦେବାର୍ କଥା, ଆମେ କରିକି ତାକୁ ପଠେଇ ଦଉଛୁଁ। ଆଉ ସେଥିର୍ଲାଗି ଏଇଟା ମା'କେ କହିଲି, ମଡ଼ା ପିଠା ଟିକେ ବନେଇ ଦିଅ ବୋଇଲି। ବେଲେ ମା ବି ଏଇଟା ସବୁ ହେଟା କରି କୁରା ଦେଲେ, ଆଉ ମୁଇଁ ହେଟା ମଡ଼ା ଛାନୁଥିଲି। ଆଉ କେତେଟା ମଡ଼ା ବନା ହେଇଛି ଦେଖୁନ୍, ଆଉ ଏଇଟା ଅଟା ବାଲା ମଡ଼ା ଏ, ଆଉ ପୁର୍ ଦେଇକରି, ଆଉ ଅଧା ପିଠା ବି କରାହେଇଛେ, ଅଧା ପିଠା ଆଉ ଅଧା ମଡ଼ା କରାହେଇଛେ। ତ ନିକେ ମା ଭଲ୍ ବନାସନ୍ ବୋଲିକରି ନିକେ ହେଟା ବନେଇ ଦିଅ ବୋଇଲେ। ଆମର୍ ବାବୁ ଚାଲଲାନ ଭଲ୍ ବେଲେ, ଚାଲି ବସଲାନ, ଆଉ ଚାଲଲେ ତ ଜାନିଛନ୍ କି ଚାଲି ମଡ଼ା କରାହେସି। ଆଉ ସେମାନେ ଆସଲେ ଫେର୍ ଦଶରା ମାସେ ତ ନି, ନୂଆଖାଇ ବେଲେ ବନେଇ କରି ଦେବେ ଆମକୁ। ଆଉ ଏଇଟା ତ ଆମେ ପଠେଇ ଦଉଛୁଁ। ଆଉ ରନ୍ଧା ବଢ଼ାରେ ବେଲେ ନିକେ ଆଜି ହେଟା ପନିର୍ ଅଛେ, ପନିର୍, ପ୍ରାୟ ପନିର୍ ରାନ୍ଧସୁଁ। ଆମର୍ ଆୟୁଷ୍ ଅଲଗା ଜିନିଷ୍, ଇହାଦେ ଜିମ୍ ଯାଉଛନ୍ କିନି, ବେଲେ ଖାଲି ପ୍ରୋଟିନ୍ ଖାନା ଖାଉଛନ୍, ବେଲେ ରେଗୁଲାର ପନିର୍ ତାକର୍ ଲାଗି ତ ବାଧ୍ୟ ରାତିରେ କରାହେସି। ଆଉ ନିକେ ମୁଇଁ ଉପରେ ନିକେ ହାଡ଼େ ବନ୍ଧାକୁବି ତରକାରୀ ବନେଇ ଦେଇଛେଁ ଆଜି ପୁରାପୁରି 6 ବଜେନୁ। ବନେଇ ବୁନା ଦେଲି, ଆଉ ଟିକେ ବୋର୍ ଲାଗୁଥିଲା ବୋଲିକିରି, ଆଉ ନିକେ ହେଟା ଉପରେ ତାଙ୍କର୍ ଲାଗି ରଖିଦେଲି। ଆଉ ନିକେ ଆଉ ତଲେ ହେଟା ଭେଣି ଭଜା ବନାମୁ, ଆଉ ନିକେ ପନିର୍ ତରକାରୀ ବନାମୁ। ବେଲେ ଏଇଟା ଆମର୍ ଖାନା ପିନା। ତାପରେ ହେନ୍ତେ ହିଁ ତ ମଡ଼ା ପିଠା ଏଇଟା ଅଛେ ହିଁ। ଆଉ ଏଇଟା ନାନୀ ପନିର୍ ବନାବେ। ନାନୀ ପନିର୍ ବହୁତ ଟେଷ୍ଟି ବନାସନ୍। ମୁଇଁ ପନିର୍ କେବେ ବି ନି ରାନ୍ଧେ। ଯେବେ ବି ଆମର୍ ଘରେ ରନ୍ଧା ହେସି ନିକେ, ପନିର୍ ମୁଇଁ ରାନ୍ଧେ ଏକା ନି, ଅଲଗା ଜିନିଷ୍ ମୁଇଁ ରାନ୍ଧସି। ଆଉ ଏଇଟା ଦେଖୁନ୍, ଭେଣି ଭଜା ହେଇଗଲାନ। ଆଉ ଏଇଟା ତରକାରୀ ମୁଇଁ ଆନିଥିଲି ଉପରୁ, ବେଲେ ଉପରେ ଅଧା ରଖିଦେଇଛେଁ, ଆଉ ତଲେ ତ ହେଟା ଅଧା ଆନିଛେଁ। ଆଉ ନିକେ ରୁଟି ବି କରି ସାଇଲୁନ, ଲାଷ୍ଟକେ ହେଟା ଫେର୍ ହେଟା ନାନୀ ପନିର୍ ରାନ୍ଧୁଛନ୍। ଆଉ ଏଇଟା ଦେଖୁନ୍, କ୍ୟାପ୍ସିକମ୍ ଆଉ ଉଇଲ୍ କଟା ହେଲାନ, ପନିର୍ ରାନ୍ଧବେ। ଏମାନଙ୍କର ନୌଟଙ୍କି ଭାଙ୍ଗିଦେ। ଆଉ ଇଟା ଦେଖୁନ୍, ରନ୍ଧାବଢ଼ା ସରିକରି ଖାଇ ବି ସାଇଲେନ ଅଧା ଲୋକ୍। ଆଉ ଆୟୁଷ୍ ଖାଇଲେନ, ରିସା, ଆଉ ଇଟା ମୁଇଁ, ବାପା ବି ଖାଇଲେନ, ବୋଇଲେ ଖାଇ ବସିଛନ୍। ତାପରେ ଇଟା ମାନ୍ ଲାଗି ମୁଇଁ ଇଟା ବଢ଼ା ବୁଢ଼ି କରୁଥିଲି। ଆଉ ଇଟା ଦେଖୁନ୍, ତରକାରୀ ଯାହା ଯାହା ରନ୍ଧାବଢ଼ା କରାହେଇଛେ। ଆଉ ଇଟା ଥିଲା ଆଜି ଆମର୍ ଡିନର୍। ଆଉ ଇଟା ନିକେ ମା'କେ ବି ନେଇ ଦେଇଛେଁ। ଆଉ ଦେଖ, ଆମେ ଆଜି ତିନିଟା ତରକାରୀ ରାନ୍ଧିଛୁଁ ବୋଲିକିରି କହିଲି ଯେ ଶୁନୁନ୍ କାଁ ବୋଲଛନ୍ ଯେ। ଏନ୍ତା ଖାନା ଦଉଛୁଁ ବୋଲିକିରି ବୋଲେ। ଆମେ, ତମେ ଦଉଛ ଆମକୁ, ଆମେ ରାନ୍ଧବାର୍ ଲୋକ୍। ହଁ। ବାପା ହେନେ ବାହାରେ ଖାଏସନ୍ ଆଉ ମା ଭିତରେ ଖାଏସନ୍ ଏଟା ଟିଭି ଦେଖି ଦେଖି କରି। ଆଉ ଏଟା ବାପା ବାହାରଲେ ନ ଯିବାର୍ ଲାଗି, ଆଉ ମଡ଼ା ପିଠା ଏଟା ଦେଖୁନ୍ ପ୍ୟାକ୍ କରିଦେଲି ବଡ଼ ଡବା ଗୁଟେ ଥି। ଆଉ ନିକେ ଏଇଟା ଫେର୍ ରାକ୍ଷୀ ପାସରି ଆଇଲେ, ଫେର୍ ତଲକେ ହେଟା ଉତରିଥିଲେ ନା, ଫେର୍ ରାକ୍ଷୀ ସୋର୍ କଲି। ଆଉ ଫେର୍ ରାକ୍ଷୀ ଆଜି ମୁଇଁ ଘିନି ଆନିଥିଲି, ଆଉ ଆପଣମାନଙ୍କୁ ଏଟା ନି ଦେଖେଇନୁ, ଆଜି ପୁରା ହରବର ତରବରେ ଥିଲି କିନି, ଆଉ ଭିଡ଼ିଓ ଆଜି ନି ବନେଇନୁ। ରାକ୍ଷୀ ନି ନେବାର୍ ନାଇଁ। କିଏ ଖାଇବ? ନାଇଁ, ରଖିଥା, ଖାଇବୁ। ନାଇଁ, ନାଇଁ। ନାଇଁ। ନି ଦିଅ ପଇସା। କାଁ କରବ ପଇସା? କାଁ କରି ନି ଦେମି ମୁଇଁ? କାଣା କମି ଅଛେ ଯେ ନି ଦେମି? ଖାଇବା କେତେବେଲେ ଘିନା ବିକା କରିକି। କିଛି ନି ଘିନେନି, ଖାଲି ନିହଲା ଜିନିଷ ଖାଲି ମଗଉଛେ ନା ଖାଲି। ହ୍ୟାପି ରାକ୍ଷୀ। ହଁ, ହଁ, ଠିକ୍। ବାଏ। ହ୍ୟାପି ରାକ୍ଷୀ। ବାପାର ବଜେଟ୍ ବଢ଼ଉଛେ ଖାଲି। ଓ, ବଜେଟ୍ ବଢ଼ୁ। ତମର ଗୁଟେ ବୋଲେ ଦାଦା ମାମା କାମ କରବାଟା ବଢ଼ୁ। ପଇସା ତାର ଦାଦା ନି ପାଏବାର୍। ବାପା ଇଟା ପଲଉଛନ୍ ନ, ଆଉ ବାପା ଯେତେବେଲେ ବି ଯାଏସନ୍ ନିକେ ମତେ ବହୁତ କନ୍ଦା ଲାଗ୍ସି। ଆଉ ନିକେ ମୁଇଁ ଭାଗ୍ୟ କରିକରି ଏନ୍ତା ବାପା ପାଇଛେଁ। ଆପଣ ବାପା ନିକେ ବହୁତ ଭଲ୍, ବହୁତ, ବହୁତ ଭଲ୍। ତ ଏଇଟା ପୁରୀ, ରାତିରେ ପୁରୀ କରିଦେଲି, ଆଉ ଏଇଟା ବନ୍ଧାକୋବି ତରକାରୀ ଏଇଟା ଖାଇ ବସିଛନ୍। ଆଉ ଏଇଟା ପୁରୀ ଛାନି ଛୁନାକୁ ଦେଇଦେଲିନ। ଆଉ ତଲେ ହେଲା ପନିର ଭେଣ୍ଡି ଭଜା। ଆଜି ପୁରା ବହୁତ ଗୁରୁତୁରେ ଜିନିଷ ହେଇଗଲା ଆଜି ଖାନା ପିନା।